ହ୍ୟାଲୋ ଏଭ୍ରିୱାନ୍, ଜୟ ଶ୍ରୀରାମ ସମସ୍ତଙ୍କୁ। Welcome back to my episode 2। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଠିକ୍ ଠାକ୍ ଥିବେ। ତ ଆଜି ଚାଲ ଗୁଟେ ନୂଆ ପ୍ଲେସ୍ ଦେଖମା, ଯେନ୍ଟା କି ହେମଗିରରୁ 1.5 ୟା ତ 2 କିଲୋମିଟର ପାଖେ ଅଛେ। ତ ମୁଇଁ ଏଇଟା ନୂଆ ଯାଉଛେଁ, ହେଲା, ମତେ ବି ମାନେ ଜଣା ନି ନ ଇ ଜାଗା ବିଷୟ ଥି। ତ ପହେଲା ମୁଇଁ ଏଣ୍ଟର କଲି, ଏଇଟା ମାନେ ବହୁତ ତଲେ ଅଛେ। ଏଇଟା କହେସନ୍ ଋଷି କେଭ୍, ଆଉ ଗୁଟେ ହିଷ୍ଟୋରିକାଲ ପ୍ଲେସ୍ ଏ, ଯେନ୍ଟା କି ଶିବ ଭଗବାନର। ତ ତମେ ଯାଇପାର, ବୁଲିକି ଆସିପାର। ଆଉ ଏଟା ସୋମବାର ଦିନେ ହିଁ ଯାଇଥିଲି, ବାକି ଭିଡ଼ ନି ଥାଇ, କାଏଁଯେ କି ସେନେ କହୁଥିଲେ କି ଏଟା ମାନେ ମାଘ ଯତ୍ରା ଥି ଭିଡ଼ ହେସନ୍, ଗୁଟେ ମହା ପୂଜା ହେସି, ବଡ଼ ପୂଜା, ଆଉ ଗୁଟେ ମାନେ ବଡ଼ ଯତ୍ରା ହେସି। ତ ମୁଇଁ ନା ଇ ଢୁକୁଥିଲି ବେଲେ ଇଟା ଇ ଗୁମ୍ଫାକେ ପହଲେ ଦେଖଲି କି ମାନେ ଭିତରେ ମାନେ, ଶୁନିଥିଲି କି ଭିତରେ ଚାଲି ଚାଲି ଯାଇସନ୍ ଆଉ ମାନେ ସେ ଯେନ୍ ବାହାରସନ୍ ଅଲଗା ସାଇଡ୍ ଆଡ଼େ କହିକିରି। ବାକି ହେନ୍ତା ତ ଏନେ ଜନା ନି ପଡ଼ବାର୍ କି ଇଥି କିଏ ଗୁଟେ ଢୁକି ଯାଇ ପାରବା। ତାର୍ ପରେ ଦେଖ, ହେ ମୁଇଁ ହେ ଉପରନୁ ପୁରା ତଲେ ଅଛେ ହେଟା, ଇ ମାନେ ଇ ଜାଗାଟା ପୁରା ତଲେ ଅଛେ। ତ ପହଲେ ପୂଜା କଲି ମୁଇଁ। ଇନେ ରହେସନ୍ ଆଉ ଋଷିମାନେ ରହେସନ୍, ଆଉ ଗୁଟେ ଲେଡିଜଟେ ବି ଅଛନ୍, ସେ ବି ରହେସନ୍। ତ ଇ ଜାଗା ଥି ପୂଜା କଲି ମୁଇଁ, ଇଟା ମନ୍ଦିର୍ ଏ, ହେଲା। ଆଉ ପୂଜା କରି ସାରଲି, ବାହାରଲି। ତ ତଲ୍ ଆଡ଼େ ବନ୍ଧ ଗୁଟେ ବି ଅଛେ। ଆଉ ଦେଖ, ମାନେ ବହୁତ ବଢ଼ିଆ ଜାଗା ଅଛେ, ପୁରା ପଥର ହିଁ ପଥର ଏ ଭିତରଟା ପୁରା। ଆଉ ହେନେ ରାନ୍ଧସନ୍ ଆଉ ତଲେ ରହେସନ୍। ତ ସେ ନା ମାନେ ଇନେ ଯେନ୍ ଯାଇଥିଲି ମୁଇଁ, ତ ସେ ଋଷିଟା କହେଲେ କି ତାଙ୍କେ ଟିକେ ବେଶୀ ଅସୁବିଧା ହଉଛେ ୟାର୍, ମାନେ ଯେନ୍ କମିଟି ମାନେ ଦେଖୁଛେ ଇମାନକେ, ସେ ତ ମାନେ ଭଲ୍ କରି ଦେଖବାର୍ ନି ବୋଧେ। ତ ଯେବେ ବି ମାନେ ତମେ ଯିବ, ତାଙ୍କର୍ ହେଲ୍ପ ଲାଗି କିଛି ବି ଚାଉଲ୍ ହଉ, ଶାଗ୍ ହଉ କି ଦାଏଲ୍ ହଉ, କିଛି ବି ମାନେ ନେଇକିରି ଯିବ, ୟା ତ ଫିର୍ ପଇସା ଦେଇପାର ତମେ। ପଇସା ଦେବାର ଅପେକ୍ଷା କିଛି ଖାନା ପିନା ଆନି ଦେବାଟା ବେଟର୍ ଲାଗୁଛେ ମତେ। ତ ମତେ ମାନେ ଭିଡିଓ ବନାବାର ରିଜନଟା ହେଇଟା ଥିଲା। ତ ମୁଇଁ ତ ନୂଆ କରିକି ଦେଖି ଯାଇଥିଲି, ତ ତମେ ବି ଯାଇକି ଦେଖିକି ଆସିପାର। So thank you for watching.